ଜୁହାର, ଜୟ ମା ମାଣିକେଶ୍ୱରୀ। ମୁଇଁ କଳାହାଣ୍ଡିଆ ନନୀ। ବିହା ଘରେ ଯେନ୍ ମଜା ଲାଗୁଛେ ଯେ କହନି ନେ ମୋର୍ ସାଙ୍ଗମାନେ। ଇଟା ମୋର୍ ବହୁ ସାଙ୍ଗେ ନିକେ ଫଟୋ ଗୁଟେ ହେଇ ପକଉଛେ, କେନ୍ତା ଲାଗୁଛେ ଟିକେ କହେବ। ଆଉ ତା ସାଙ୍ଗେ ସାଙ୍ଗେ ତ ଦାଦା, ଭାଉଜ, ଭାଞ୍ଜି କରି ଇଟା ଫଟୋ ଗୁଟେ ହେଇଛନ୍। କାଏଁ ଯେ ବୋଲେ ବିହା ଘରେ ଦୁଃଖ ବି ଲାଗ୍ସି ଆର୍ ଖୁସ୍ ବି ଲାଗ୍ସି। ଗୁଟେ ଝିଅକେ ଗୁଟେ ଘରକେ ନେଇ ଦେବାଟା ବି କମ୍ କଥା ନାଇଁ ସେ। ତ ଇଟା ଦେଖନି କିଏ ମୋର୍ ବଡ଼ ଭାଞ୍ଜି ଆଉ ତାକର୍ ଜୁଆଇଁକେ କେନ୍ତା କରି ଟୋଚ କରି ଉଲୁ ଲୁଲୁ କରି ନିକେ ଇଟା ନିକେ ଟିକା ଗୁଟେ ଯେନ୍ ହିସାବେ ଦେଇଦେବେ ଯେ ଓ ନି କହନା, ମୋର୍ ଜୁଆଇଁ ପୁରା ହଲି ଯିବେ ପରେ ଗୋ। ଆଉ ଜାଣିଛ, ବିହାଘରର୍ ମଜା ଗୁଟେ କେନ୍ତି ଭଲ୍ ଲାଗ୍ସି ଆର୍ ସୁନ୍ଦର୍ ବି ଲାଗ୍ସି। ଆଉ ଯେନ୍ଟା ନିକେ ମୋର୍ କାକା ହେଟା ନିକେ ଛତା ଧରିଛନ୍ ଆଉ ତାକର୍ ଜୁଆଇଁକେ ନିକେ ଇଟା ପୁରା ମାନେ ଟେକି କରି ରଖିଛନ୍, ଛତାକେ ଉଡ଼େଇଛନ୍। ତ ହେନ୍ତି ହେସି ବିହାଘର୍ ମାନେ। ଆର୍ ତମମାନଙ୍କର୍ ବିହାଘର୍ ମାନକେ କେନ୍ତା ଲାଗ୍ସି, ମାନେ କେନ୍ତି କରସ ଟିକେ କହେବ। ଆଉ ଭଲ୍ ଲାଗୁଛେ ନା, ସୁନ୍ଦର୍ ବି ଲାଗୁଛେ। କାଁ କରବ, ବିହାଘରର ମଜା ଗୁଟେ ଲାଗ୍ସି, ଯେନ୍କେ ସବକେ ପୁରା ଖୁସ୍ କରିଦେସି। ଗୁଟେ ଲୋକ୍ ନିକେ ଦୁଃଖରେ ଥିଲେ ବି ଖୁସ୍ ହେଇଯାଏସି। କାଏଁ ଯେ ବେଲେ ନିକେ ବିହାଘରେ ଗୁଟେ ଦିନର୍ କାଜେ ବି ସମସ୍ତେ ଖୁସ୍ରେ ରହେସନ୍। ଇଟା ତ ଜାନଲା କଥା। ତମମାନେ ନି ଜାନବା ଆର୍ ମୁଇଁ କହୁଥିମି, କୁହ ତ ଟିକେ। ତ ତା ସାଙ୍ଗେ ସାଙ୍ଗେ ସାଙ୍ଗମାନେ ଜାଣିଛ ତ, ଇଟା ମୋର୍ ଭାଞ୍ଜି ମାଲା ଗୁଟେ ଉଲେଇ ଦେସନ୍ କେତେ ସୁନ୍ଦର୍ କରି ନା। ହଁ, ନି ଉଲାଲେ ଭଲ୍ ଲାଗେ ନାଇଁ ନା। ଆର୍ ମୁଇଁ ଚାହେନି ତ ପରେ ଗୋ, ଗୁଜି ଖାଇଯିବାକେ ତରବର ହେଇକରି ନିକେ କେତେ ସୁନ୍ଦର୍ କରି ସଜେଇ ହେଇଛେ। ଏଇଟା ମୋର୍ ବଲାଙ୍ଗୀରିଆ ଜୁଆଇଁ, ଟିକେ ଦେଖି ତ, ଓ ନି କହନା, ଯେନ୍ ପ୍ୟାରୀ ପ୍ୟାରୀ ସ୍ମାଇଲ୍ ଦଉଛନ୍ ଯେ, ଘିଚି ନେବା ଏନ୍ତା।